ଆଜି ମୁଇଁ ଗୁଟେ ଚିକେନ ସେଣ୍ଟରକେ ଯାଇକରି ହେନୁ ଚିକେନ ନେଇକରି ପଲେଇ ଆଏସି ଆମର୍ ଘରକେ। ସାଧା ଚିକେନ କରି ବନେଇ କରି ଖାଇ ଖାଇ ତ ପୁରା କେଚକେଚା ଲାଗି ଯାଇଥିଲାନ। ହେଥିର୍ଲାଗି ଆଗକେ ଆମେ କେନ୍ତା କରି ବନେଇ କରି ଖାଉଛୁଁ ଯେ ଦେଖ। ତାପରେ ମୁଇଁ ସବୁ ମାଲ୍ ମସଲାକେ ଇ ଚିକେନରେ ମିଶେଇ ଦେସି ଆରୁ ମ୍ୟାରିନେଟ୍ କରବାରେ ଲାଗି ପଡ଼୍ସି। ଲେକିନ୍ କାଁ କରବ, ମୁଇଁ ଟିକେ ଭଲସେ ମିଶେଇ ମୁଶା ନାଇଁ ଜାନେ ବୋଲେ ଯେନ୍ତା ହେନ୍ତା କରି ଘାଣ୍ଟି ଦେସି ପୁତାକେ ଯେ ଯା। ଚିକେନକେ ମ୍ୟାରିନେଟ୍ କରି ସାରଲା ପରେ ଆମେ ତାର୍ ପରେ କଦଲୀ ପତର୍ ଦେଇକରି ତାକେ କଭର କରିଦେସୁଁ। ଆଉ ହେ କଦଲୀ ପତରର ଉପରେ ଆଉର୍ ଗୁଟେ ଲେୟାର ଦେଇଥିସୁଁ, ଯେନ୍ଟା କି ରେଘାଲ ପତର। ପତରରେ ଆମେ ସବୁ ଚିକେନକେ କଭର କରି ସାରଲା ପରେ ଏନ୍ତା ବାଇଣ୍ଡିଂ ତାର ନେଇକରି ଆମେ ସବୁକେ ବାନ୍ଧି ଦେସୁଁ। ତାକର୍ ଆମେ ଗୁଟେ ଜାଗାକେ ଯାଇକରି ଖାଲ ଗୁଟେ କୁଡ଼ି ଦେସୁଁ ଆରୁ ଇନେ ଜୁଏ ସବୁ ଆନିକରି ରଖିଦେସୁଁ। ଜୁଏ ଉପରେ ଆମେ ହେତକର୍ ସବୁ ଚିକେନକେ ରଖିଦେସୁଁ ଆରୁ ତାର୍ ଉପରେ ବି ଜୁଏ ମାନକେ ଖାପି ଦେସୁଁ। ତାରପରେ ସବୁ ଚିକେନ ପୋଡ଼ି ସାରଲା ପରେ ଆମେ ଇ ଚିକେନ ମାନକେ ବେଟି ନେସୁଁ ଆରୁ ଗୁଟେ କଦଲୀ ପତର ଉପରେ ରଖିଦେସୁଁ। ଆଉ ଇ ଚିକେନ ଉପରେ ଯାହା ସବୁ ପତର ମାନକେ କଭର କରାହେଇଥିଲା, ସବୁ ପତରକେ କାଢ଼ି ଦେସୁଁ ଆରୁ ଚିକେନକେ ଇ କଦଲୀ ପତର ଉପରେ ରୁକି ଦେସୁଁ। ଆର୍ ଇଆଡ଼େ ଯେ ଇ ବାବୁକେ ଦେଖ, ଇ ଚିକେନର ବାସ୍ନା ଶୁଙ୍ଘିକରି ରହି ନି ପାରଲା ଯେ ଗୁଟେ ପିସ୍ ବେଢ଼ି ନେଇକରି ଗେପି ଦେସି। ଆଉ ଇ ପୁଡ଼ାଲା ଚିକେନର ଟେଷ୍ଟ ତ କେନ୍ତା ଥିଲା ଯେ ମୋର୍ ଇ ଦାଦାର ମୁହଁରୁ ଜାନି ପାରୁଥିବ। ୟା, ୟା, ୟା। ତଭେ ଇଆଡ଼େ ଚିକେନ ଘିଚଲା ବେଲେ ମୋର୍ ଇ ଦାଦା ଗୁଟେ ଯେନେ ପାତଲଘଣ୍ଟା ଛିଟକୁଛେ। କାଁ ହେଲେ କରବ ହୋ, ମୋର୍ ଇ ଦାଦା ଗୁଟେ ଶାକାହାରୀ ବୋଲେ କାଁ ହେଲେ ଆଉ କରବେ? ତମେ ହେଲେ ଆର୍ କାଣା ଦେଖଲ ସେ, ନିଅ ମୋର୍ ଭାଗର୍ ଚିକେନ ହେଲେ ଖାଇଦିଅ। ସଭେ ତ ଚିକେନ କୁଡ଼ିଲେ ନ ବୁଆ, ମୁଇଁ ହେଲେ କାଏଁ ଯେ ଥିମି ବୋଲଛେଁ ଆରୁ ମୁଇଁ ବି ଘିଚି ବସଛେଁ।